ସାହୁଙ୍କର ପରେ କାଣା ନିକିତା ସମଲା ବି ତାଙ୍କର ଯିମା? ଆସୁନ୍ ଜାନମା ଆଜିର ଭିଡିଓରେ। ଭିଡିଓକେ ମୂଲ କରବାର ଆଗରୁ ଆପଣମାନକୁ ଖାଲି ଗୁଟେ କଥା କହେମି, ଭିଡିଓକେ ଶେଷ ତକ୍ ଦେଖବେ ଆଉ ଚ୍ୟାନେଲକେ ବି ସବସ୍କ୍ରାଇବ କରିଦେବେ। ନିକିତା ସାହୁ, ତାଙ୍କର ଦିଦି ସୁନିତା ସାହୁଙ୍କର ପଛର ଗାୟିକା, ଏବେ ମଣ୍ଡଳୀର ମେନ୍ ଗାୟିକା। ସେ ଜଣେ ସାଧାରଣ ଝିଅ, ହେଲେ ତାଙ୍କର ମନ ଭିତରେ ଭରିଛେ ଅସାଧାରଣ ପ୍ରତିଭା। ପୁରା ନାଁ ହଉଛେ ନିକିତା ସାହୁ, ଗାଁ ହଉଛେ ବଲାଙ୍ଗୀର ଜିଲ୍ଲାର ଚନ୍ଦନଭାଟି ଗାଁ। ଘରେ ଛଅଟା ଭଉଣୀ। ଏବେ ରିସେଣ୍ଟଲି ସୁନିତା ସାହୁ ତାଙ୍କର ଦିଦିଙ୍କର ବିହା ପରେ ସେ ଏକଲା ଆଉ ତାଙ୍କର ମା ଅଛନ୍। ତାଙ୍କର ବାପାଙ୍କର ବିୟୋଗ ହେଇଗଲାନ ଆଉ ଇ ଦୁନିଆରେ ନାଇଁନ ତାଙ୍କର ବାପା, ହେଲେ ତାଙ୍କର ଆଶା ଅଭିଲାଷକେ ପୂରା କରୁଛନ୍ ଦୁହି ଭଉଣୀ ସୁନିତା ଆଉ ନିକିତା। ବହୁତ ଲାଡ଼େ ଗେଲେ ତାଙ୍କର ଦିଦିମାନଙ୍କର ଠାନୁ ପାଲି ବଢ଼ିକରି ଏବେ ସେ ଚନ୍ଦନଭାଟି କୀର୍ତ୍ତନ ମଣ୍ଡଳୀର ନାମୀ ଗାୟିକା ହିସାବେ ନିଜର ପରିଚୟ ଦେବାର୍କେ ଯାଉଛନ୍। ସେ ଛୁଆଦିନୁ ଗୀତ୍ ଗାଇବାର୍କେ ପସନ୍ଦ ନାଇଁ କରୁଥାଇ, ହେଲେ ସେ ନାଚକେ ବହୁତ ପସନ୍ଦ କରୁଥିଲେ। ଆଉ ଛୁଆ ଥିଲା ବେଲେ ଭିନ୍ ଭିନ୍ ଷ୍ଟେଜ୍ ପ୍ରୋଗ୍ରାମମାନକୁ ଯାଇକରି ନୃତ୍ୟ ପରିବେଷଣ କରୁଥିଲେ। ଏନ୍ତା କି ଡ୍ୟାନ୍ସରେ ସେ ବହୁତ ଜାଗାନୁ ପ୍ରାଇଜ୍ ମାନେ ଜିତବାର ସାଙ୍ଗେ ସାଙ୍ଗେ ସାର୍ଟିଫିକେଟ୍ ମାନେ ବି ପାଇଛନ୍। ନିକିତା ସେତେବେଲେ ଲୋକର ସାମ୍ନାକେ ଆସଲେ, ଯେତେବେଲେ ତାଙ୍କର ଦିଦି ସୁନିତା କୀର୍ତ୍ତନ ଦୁନିଆର ପରିଚିତ ଚେହେରା ହେଇଗଲେ। ପହଲା ପହଲା ତାଙ୍କର ଦିଦି ସାଙ୍ଗେ ସେ ଭିନ୍ ଭିନ୍ ଜାଗାକେ କୀର୍ତ୍ତନ କରି ଯାଇ ବସଲେ। ତାର ପରେ ପରେ ସେ ପାଲିଆ ଧରି ବସଲେ। ଯେହେତୁ ଆଗରୁ ସେ ଡ୍ୟାନ୍ସକେ ବହୁତ ପସନ୍ଦ କରୁଥିଲେ, ସେ ଗୀତ ଗାଇବାର ସାଙ୍ଗେ ସାଙ୍ଗେ କୀର୍ତ୍ତନ ଭଜନ ଥିନ୍ ନାଚ ବି ଆରମ୍ଭ କରି ଦେଇଥିଲେ। ଆଉ ଏବେ ସେ ବି ଜଣେ ପରିଚିତ କୀର୍ତ୍ତନ କଳାକାର ହିସାବେ ସାରା ପଶ୍ଚିମ ଓଡ଼ିଶାରେ ପରିଚିତ ହେଇପାରିଛନ୍। ଗଲା ଜୁଲାଇ ମାସର 3 ତାରିଖ ନିକିତା ସାହୁଙ୍କର ଜୀବନରେ ଆସଲା ବହୁତ ବଡ଼ ମୁରେନ୍ଟେ। ତାଙ୍କର ଦିଦି ସୁନିତା ସାହୁ ବିହା ହେଲେ ଆଉ ଚାଲିଗଲେ ଶାଶୁଘର। ନିକିତା ସାହୁ ଯାହାର ସାଙ୍ଗେ ସୁଖ ଦୁଃଖର ସେୟାର କରୁଥିଲେ, ଯାହାର ସାଙ୍ଗେ ଠାନେକେ ଖାଉଥିଲେ, ଯାହାର ସାଙ୍ଗେ କୀର୍ତ୍ତନ କରି ଯାଉଥିଲେ, ତାହାକୁ ବଟେଇକରି ସେ ପୁରାପୁରି ଭାବେ ଭାଙ୍ଗି ପଡ଼ଲେ। ଏଛେନ୍ ଚନ୍ଦନଭାଟି କୀର୍ତ୍ତନରେ ନିକିତା ସାହୁ ଯିବେ, ହେଲେ କେବେ ଯିବେ, ସେ ପାର୍ଟିରେ କିଏ ଗାଏବେ, ସେଟା ଜନା ନୁହେଁ ପଡ଼େତେଲ୍। ହେଲେ ଏତେ ଜନା ପଡ଼ୁଛେ ଯେ ନିକିତା ସାହୁ ବି ତାଙ୍କର ଦିଦି ବାଗିର୍ ନାଁ କମାବେ ବୋଲି।